ଆକାଶବାଣୀ ସମ୍ବଲପୁର। ଜୁହାର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏଜ୍ ଦିନର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୋକର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 127 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମଓ ଅଫିସ, ସୂଚନା ଆଉ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ ଚ୍ୟାନେଲ ଥି ଭିଲ୍ ଇତାର ସିଧା ପ୍ରସାରଣ ହେବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତରୁ ଆଞ୍ଚଲିକ ଭାଷା ଥି ଇତାର ପ୍ରସାରଣ କରାଯିବା। ରାଜ୍ୟ ସରକାର ଆଏବା 3 ବଛର ଭିତରେ ନୂଆ କୃଷି ବିବିଧତା କାର୍ଯ୍ୟକ୍ରମ ଜରିଏ ଚାଷ ଜମିମାନକେ ଫସଲ ବଦଲାବାର ଆଉ ଧାନ ଚାଷ ପଡ଼ିଆ ଜମିକେ ପରିଚାଳନା କରବାର ଲାଗି 1500 କୋଟିନୁ ଅଧିକା ଟଙ୍କା ଖର୍ଚ୍ଚା କରବେ। କୃଷି ବିଭାଗର ଇ ପ୍ରସ୍ତାବକେ ଗଲାକାଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଅଧ୍ୟକ୍ଷତା ଥି ହେଇଥିବାର 29 ନମ୍ବର ରାଜ୍ୟ କ୍ୟାବିନେଟ ବୈଠକ ଥି ମଞ୍ଜୁର କରାଯାଇଛି। ଇତାର ସହିତେ 5 ଟଙ୍କା ଥି ଦିଆଯାଉଥିବାର ଆହାର ଖାଦ୍ୟର ବଢୁଥିବାର ଖର୍ଚ୍ଚାକେ ନଜର ଥି ରଖିକରି ଆଏବା 5 ବଛର ଲାଗି ଅଏତକା 512 କୋଟି ଟଙ୍କାର ବ୍ୟୟବରାଦକେ ଭିଲ୍ କ୍ୟାବିନେଟ ମଞ୍ଜୁରୀ ମିଲିଛେ ବୋଲି ମୁଖ୍ୟ ଶାସନ ସଚିବ ମନୋଜ ଆହୁଜା ସୂଚନା ଦେଇଛନ୍। ଏହି ବୈଠକରେ ଚାରିଟା ବିଭାଗର ପାଞ୍ଚଟା ପ୍ରସ୍ତାବ ଉପସ୍ଥାପନ କରାଯାଇଥିଲା ଆଉ ମନ୍ତ୍ରିମଣ୍ଡଳ ବୈଠକରେ ଏହି ପାଞ୍ଚଟା ପ୍ରସ୍ତାବକୁ ଅନୁମୋଦିତ କରାଯାଇଥିଲା। ଯାହା ବିଭାଗ ଯେଉଁମାନେ ପ୍ରସ୍ତାବ ଦେଇଥିଲେ, ମତ୍ସ୍ୟ ଆଉ ପ୍ରାଣୀ ସମ୍ପଦ ବିଭାଗ, କୃଷି ଆଉ କୃଷକ ସଶକ୍ତିକରଣ ବିଭାଗ, ଗୃହ ନିର୍ମାଣ ଆଉ ନଗର ଉନ୍ନୟନ ବିଭାଗ ଏବଂ ବାଣିଜ୍ୟ ଆଉ ପରିବହନ ବିଭାଗ। ଯେଉଁ ପ୍ରଥମ ପ୍ରସ୍ତାବ ଥିଲା, ସେଟା ମତ୍ସ୍ୟ ଆଉ ପ୍ରାଣୀ ସମ୍ପଦ ବିଭାଗର। ସେଟା ତାଙ୍କ ଗୋଟେ ଯୋଜନା ଅଛି, ପ୍ରାଣୀ ସମ୍ପଦ ସମୃଦ୍ଧି ଯୋଜନା, ତାର ଅନ୍ତର୍ଗତ ଗୋଟେ ଉପଯୋଜନା କ୍ଷୁଦ୍ର ପ୍ରାଣୀ ଉନ୍ନୟନ, ସେଟା ତାର କାର୍ଯ୍ୟକାରିତା ପାଇଁ ପ୍ରସ୍ତାବ ଆସିଥିଲା, ସେଟା ଅନୁମୋଦନ କରାଗଲା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ନେତୃତ୍ୱାଧୀନ ରାଜ୍ୟ ସରକାରଙ୍କର 500 ଦିନ ପୂରା କରବାର ଅବସରେ ଗଲାକାଲି ସରକାର 1 କୋଟି 46 ଲାଖ ଟଙ୍କାର 33ଟା ଶିଳ୍ପ ପ୍ରକଳ୍ପକେ ମଞ୍ଜୁର କରିଛନ୍। ଇତାର ଜରିଏ 66 ଲାଖ ନିଯୁକ୍ତି ସୁଯୋଗ ସୃଷ୍ଟି କରାଯିବା। ଇ ପ୍ରକଳ୍ପମାନେ ସମ୍ବଲପୁର, ବଲାଙ୍ଗୀର, ଝାରସୁଗୁଡ଼ା, ସୁନ୍ଦରଗଡ଼ ସହିତେ ରାଜ୍ୟର 14ଟା ଜିଲ୍ଲାନ ଥାପନା ହେବା। ସେନ୍ତା ମୁଖ୍ୟମନ୍ତ୍ରୀଙ୍କର ଅଧ୍ୟକ୍ଷତା ଥି ଗଲାକାଲି ହେଇଥିବାର ରାଜ୍ୟ ଉଚ୍ଚସ୍ତରୀୟ ମଞ୍ଜୁରୀ କର୍ତ୍ତୃପକ୍ଷ ଏଚଏଲସିଏ ବୈଠକ ଥି 1 କୋଟି 41 ଲାଖ କୋଟି ଟଙ୍କାର 12ଟା ବଡ଼ ଶିଳ୍ପ ପ୍ରସ୍ତାବକେ ଭିଲ୍ ଅନୁମୋଦନ କରାଯାଇଛି। ମୁଖ୍ୟ ଶାସନ ସଚିବ ମନୋଜ ଆହୁଜାଙ୍କର ଅଧ୍ୟକ୍ଷତା ଥି ହେଇଥିବାର 141 ନମ୍ବର ଏକକ ବାତାୟନ କମିଟି ବୈଠକ ଥି ପାଖାପାଖି 4020 କୋଟି ଟଙ୍କାର 21ଟା ପୁଞ୍ଜି ନିବେଶ ପ୍ରସ୍ତାବକେ ମଞ୍ଜୁର କରାଯାଇଛି। ଇଥି 17,000 ନିଯୁକ୍ତି ସୁଯୋଗ ସୃଷ୍ଟି ହେବା। ବାତ୍ୟା ମୋନ୍ଥାକେ ନେଇକରି ରାଜ୍ୟ ସରକାରଙ୍କର ତରଫୁ ଜୋରଦାର ତୟାରୀ ଚାଲିଛେ। ବାତ୍ୟାର କେନ୍ସି ଭିଲ୍ ପ୍ରଭାବକେ ନେଇକରି ରାଜ୍ୟ ସରକାର ତୟାର ଅଛନ୍, ଲୁକେ ନାଇଁ ଡରୁନ୍ ବୋଲି ଗଲାକାଲି ସମୀକ୍ଷା ବୈଠକ ଉତରୁ ରାଜସ୍ୱ ଆଉ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ ପରାମର୍ଶ ଦେଇଛନ୍। ସିଆଡ଼େ ଗୃହ ଆଉ ନଗର ଉନ୍ନୟନ ବିଭାଗ ତରଫୁ ଜରୁରୀ କାମ ଥି ଥିବାର ସବୁ ଅଧିକାରୀଙ୍କର ଛୁଟି ବାତିଲ କରାଯାଇଛି। ବିଦ୍ୟାଲୟ ଆଉ ଗଣଶିକ୍ଷା ବିଭାଗ ତରଫୁ ଭିଲ୍ ପ୍ରଭାବିତ ହେବାର୍କେ ଥିବାର ଜିଲ୍ଲାମାନଙ୍କର ବିଦ୍ୟାଲୟମାନକୁ ଆଶ୍ରୟସ୍ଥଳୀ ଭାବେ ବ୍ୟବହାର କରବାର୍କେ କୁହାଯାଇଛି। ଶିକ୍ଷକମାନକୁ ରୋଷ୍ଟର ଡ୍ୟୁଟି ଦାୟିତ୍ୱ ଦିଆଯାଇଛି। ଦରକାର ପଡ଼ଲେ ମଧ୍ୟାହ୍ନ ଭୋଜନ ଚାଉଲକେ ବାତ୍ୟା ପ୍ରଭାବିତ ଲୁକର ଲାଗି ବ୍ୟବହାର କରବାର୍କେ ନିର୍ଦ୍ଦେଶ ଦିଆଯାଇଛି। ପଞ୍ଚାୟତିରାଜ ବିଭାଗ ତରଫୁ ଭିଲ୍ ତାଲିମ ନଉଥିବାର ନଅ ଜଣ ପ୍ରଶାସନିକ ସେବା ଅଧିକାରୀଙ୍କୁ ବିଡିଓ ଦାୟିତ୍ୱ ଦିଆଯାଇଛି। ପ୍ରଧାନମନ୍ତ୍ରୀ ଆବାସ ଯୋଜନା ଥି କାହାକେ ଘର ଦିଆଯିବା ଆଉ କାହାକେ ନାଇଁ ଦିଆଯାଏ, ସେ ନିଷ୍ପତ୍ତି ନେବାର କ୍ଷମତା ଗ୍ରାମ ସଭାର ରହିଛେ ବୋଲି ଓଡ଼ିଶା ଉଚ୍ଚ ନ୍ୟାୟାଲୟ ଗଲାକାଲି ରାୟ ଦେଇଛନ୍। ଇ ବାବଦ ଗୁଟେ ମାମଲାର ଶୁଣାଣି କରିକରି ହାଇକୋର୍ଟ ବିଚାରପତି ଜଷ୍ଟିସ ଶଶିକାନ୍ତ ମିଶ୍ର କହିଛନ୍, ଗ୍ରାମ ସଭା ଜରିଏ ଯେନ୍ ହିତାଧିକାରୀମାନଙ୍କୁ ଦିଆଯିବା, ସେ ନିଷ୍ପତ୍ତି ଚୂଡ଼ାନ୍ତ ହେବା। ଇଥି ଅଲଗା କାହାରିର ହସ୍ତକ୍ଷେପ ଗ୍ରହଣ କରା ନାଇଁ ଯାଏ। ଏନ୍ତା କି ଚୂଡ଼ାନ୍ତ ତାଲିକାର ଭିଲ୍ ଆଉ ତଦନ୍ତ କରାଯାଇ ନାଇଁ ପାରେ ବୋଲି ଜଷ୍ଟିସ ମିଶ୍ର ରାୟ ଥି ପ୍ରକାଶ କରିଛନ୍। ଆଏଜ୍ ହେଉଛେ ବିହାରୀ ସମ୍ପ୍ରଦାୟର ଲୁକର ପବିତ୍ର ଛଟ୍ ପୂଜା। ସାରା ଦେଶେ ଆଏଜ୍ ଛଟ୍ ପୂଜା ଲାଗି ଉଷ୍ନାକି ଦେଖାଦେଇଛେ। ଛଟ୍ ପୂଜା ଲାଗି ସମ୍ବଲପୁର ମହାନଗର ନିଗମ ତରଫୁ ଭିଲ୍ ଜୋରଦାର ତୟାରୀ ମୂଲ ହେଇଛେ। ଘାଟମାନକର ସଫାସୁତରା କରାଯାଇକରି ସଜା ଯାଇଛେ। ଛଟ୍ ପୂଜାକେ ନେଇକରି ସହରେ ଚାଲିଥିବାର ଉନ୍ନୟନ କାମର ଗଲାକାଲି ଏସଏମସି କମିଶନର ରୋହନ ଖତ୍ରୀ ସମୀକ୍ଷା କରିଛନ୍। ଦକ୍ଷିଣ ପୂର୍ବ ବଙ୍ଗୋପସାଗରନ ହେଇଥିବା ଲଘୁଚାପ ଅବପାତ ଥି ବଦଲିଛେ। ଆଏଜ୍ ଇଟା ଗଭୀର ଅବପାତ ଆଉ ଆଏବା କାଏଲ ତକ୍ ବାତ୍ୟାର ରୂପ ନେବା ବୋଲି ଭାରତୀୟ ପାଣିପାଗ ବିଭାଗ ତରଫୁ ଅନୁମାନ କରାଯାଇଛି। ବାତ୍ୟା ମୋନ୍ଥା ଆନ୍ଧ୍ରପ୍ରଦେଶର କାକିନାଡା ଠାନେ ଆଏବା ମଙ୍ଗଳବାର ରାତି ତକ୍ ଭୁଇଁ ଛୁଇଁବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ କେନ୍ଦ୍ର ତରଫୁ ସୂଚନା ଦିଆଯାଇଛି। ବାତ୍ୟା ଭୁଇଁକେ ଛୁଇଁଲା ବେଲେ ଘଣ୍ଟାକ 90ନୁ 100 କିଲୋମିଟର ବେଗେ ପବନ ବୁହିବା। ଇତାର ପ୍ରଭାବ ଥି ଆଏବା ବୁଧବାର ତକ୍ ରାଇଜେ ବର୍ଷା ଲାଗି ରହେବା। ଦକ୍ଷିଣ ଆଉ ସମୁଦ୍ର ଖଣି ଇଲାକାନ ଅତି ଜବର ବର୍ଷା ହେଇପାରେ ବୋଲି ପାଣିପାଗ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ଏଛନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍ ଥି। ଜୁହାର।